ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆପଣ କେନ୍ତା ଅଛନ୍? ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ବର୍ତ୍ତମାନ ମୁଇଁ ଅଛେଁ ଖେତେ। ଖେତ୍ ଆଡ଼କେ। ଇଟା କାଁ ଥିଲେ ଆଜି ହେଲା ଭରା ବୁଇମା, 3 ନମ୍ବର ଦିନ ସରଲା। ଆଜି ହେଲା ଭରା ବୁଇବାଟା ଆରମ୍ଭ ହେଲାନ। ମୁଇଁ ହେଲେ ସେଟା ଆପଣଙ୍କୁ ସ୍ୱାଗତ କରୁଛେଁ, ହେଥିର୍ ଲାଗି ଭିଡ଼ିଓରେ କରସି ବୋଲତେ ଆରୁ ଭିଡ଼ିଓ କରୁଛେଁ, ଆପଣଙ୍କୁ ମୁଇଁ ଦେଖଉଛେଁ। କାଁଥି ଆମେ ଇ ଧାନ ଭରା ବାନ୍ଧୁଛୁଁ, ସେଟା ମୁଇଁ ଦେଖେଇ ଦଉଛେଁ। ଦେଖ, କାଁ ବେଢ଼ ଜାନସ ତ? ଇଟା ପିଆଲଟା ବି ନେଇସେ। ଇଟା ସିଂ ଗଛ୍, ସିଂ ବୁଟା। ଇ ସିଂ ବୁଟାରେ ଆମେ ଇଟା ରଖିକରି ନେଇକେ ବାନ୍ଧୁଛୁଁ। ଇଟା ହେଲା ମୋର୍ ମା ଆର୍ ମୋର୍ ବାପା ଇଟା। ଦେଖୁଛ ତ? ଇଟା ହେଲା ଖଜୁର ପତି ନେ ଇଟା ବାନ୍ଧୁଛୁଁ ଆମେ ଭରା। ଇଟା ମୋର୍ ବାପା ଦେଖ ଇଟା। ଦେଖୁଛ? କେନ୍ତା କରି ମସ୍କି ମୁସ୍କା ଦେଇକରି ବାନ୍ଧି ଦଉଛନ୍ ଯେ, ଦେଖୁଛ? ଆଜି ହେଲା ଇ ଡୁଲିଟା ବାନ୍ଧମି କରି ବୁଇମା ଆଜି। ସେଥିର୍ ଇ ଡୁଲିରୁ ଆଉ ସେକେଣ୍ଡ ଡୁଲିକେ ଯିମା ସିଆଡ଼କେ। ଦେଖୁଛ ତ, ଇଟା ହେଲା ଖଜୁର ପତି। ଇଟା କେନ୍ତା କରି ବାନ୍ଧି କରି ଇଟା ବାନ୍ଧବାର୍ ପଡୁଛେ। ତମର୍ ଆଡ଼େ କାଁଥି ବାନ୍ଧସ ଯେ କମେଣ୍ଟରେ ଜଣାବ। ଦେଖ, ଇଟା ହେଲା ଖଜୁର ପତି ନେ ଇଟା ବାନ୍ଧବାର୍ ପଡୁଛେ ଭରା। ଇଟା ହେଲା ମୋର୍ ମା। ଆମେ ଧାନ୍ ଭରା ବାନ୍ଧମୁ। ବୁଇବାର୍ ଲୋକ୍ ବୁଉଛନ୍, ମୁଇଁ ଦେଖେଇଦେବି। ମାନେ ନେଇଛନ୍ ଭରା, ସେ ଆସ୍ଲା ପରେ ମୁଇଁ ଦେଖାବି। ଏଇଟା ହେଲା ଆମେ ଭରା ବୁଇ କରି ଦେଖ, ବ୍ୟାଟ୍ ଏଇଟା ନଉଛେଁ, ଭରା ବୁଇ କରି ଯାଉଛେ ଏଇଟା ଖେତ୍ ନେନି ଗୋଟେ ଥର। ଏଇଟା ହେଲା ଆମ ବିଲାସ ଦେଖ, ଦେଖ ଇଆଡ଼କେ। ଏଇଟା ଭରା ବୁଇ କରି ଏଇଟା ଯାଉଛୁ। ଏଟା ଦେଖ, ଆମ କାକି ଆର୍ ଆମକୁ କାକି କେନ୍ତା କାଟୁଛନ୍ ଦେଖ। କାଟ ବେଲାକେ ଆମକେ ଦେଖୁଛନ୍, ନି କାଟବାର୍। ଦେଖୁଛ କେନି ଧାନ୍। ଏଇଟା କାଟି ସାରଲେ ବୁଇ ଆସ୍ନୁ ପରେ ଆମ କାକି ଘରକୁ ହେନ୍ତି ବୋଲଛନ୍ ଯେ କାଟି ବି ନି ସାରବା ତ ଦେଖ। କାଟ ବେଲାକେ ନି କାଟବା ତ, ଏଇଟା ଖଣେ ବି ନି କାଟବା ତ, ହେ ସଙ୍ଗେ ରହିଯାଇଛେ। କାଟ, ଜଲଦି କାଟ, ଫଟାଫଟ। ଆମେ ଯାଉଛୁ। ଚାଲ। ଏ ଦେଖ, ବାସି ପକାଲ ବି ପାଖେ ରଖିକରି, ଏଇଟା ହେଲା ଆମେ ଖାଇମୁ, କୋନ ନି ଖାନ୍ ସେମାନେ, ଆମ କାକି କରି। ଆମେ ଯାଉଛୁ, ଏ ଦେଖ, ଧାନ ମାନେ ଏଇଟା ନି କାଟବା ତ। ଏଇଟା ଆମ କାକି ଘରଟା ମାନେ ଏଇଟା। କେନ୍ତା ହେଇଛି ଦେଖ। ଗେପ୍ ଗେପ୍ ଦେଖି ଏଇଟା ଉନ୍ଲି ବି ଯାଇଛି ଧାନ। ଏଇଟା ଆମ କାକି ଘରଟା ହେ। ଏଇଟା ମାନେ ଏଇଟା କାଟି ସାରଲା ପରେ ଆମର ତଲରଟା ହେ। ବୁଉଛୁ ଆଜି। କେତେ ଲୋକ୍? ଚାର୍ ଲୋକ୍ ବୁଉଛୁ, ଆର୍ ଦୁଇ ଲୋକ୍, ଆମ ବାପା ଆର୍ ଆମ୍ମା ଭରା ବାନ୍ଧୁଛନ୍। ଆର୍ ନାବାଟା ନେଇକେ 1 କିଲୋମିଟର ପାଖକେ ନଉଛୁ, 1 କିଲୋମିଟର, 1.5 କିଲୋମିଟର ହବା, ହେତ୍କି ଦୂରକେ ଭରା ନଉଛୁ ମୁଡ଼େ ବୁଇ କରି। ଆର୍ ଦେଖ, ବେଟ୍ ବି ବାନ୍ଧବାଟା ଦେଖୁଛେ ତ, ଆମ ବିଲାସକେ ବି ଦେଖ, ଦେଖ ଇଆଡ଼କେ କେନ୍ତା କରି ଯଦି ଦେଖ, ଏଟା କାଁ ବେଟ୍ ଯେ ବଲ, ବାନ୍ଧବାଟା ଖଜୁର ଗଛ୍ ବାନ୍ଧବା, ବାନ୍ଧୁଛୁ ଆମେ ଖଜୁର ଗଛେ। ଦେଖ ତ ବେଟ୍। ଦେଖ, ବାନ୍ଧି କରି ଯାଉଛନ୍ ବୁଇ କରି। ଦେଖୁଛ ତ, କେନ୍ତା କରି ଯାଉଛନ୍ ଯେ। ଚାଲ। ଦେଖ ଏଟା ଚଢୁଛନ୍ କେନ୍ତା କରି ଏଟା ହିରେ। ଛୋଟ ହିରେ ବି। ଆଉ ଦେଖ, ମୁଇଁ ଏଟା ନଉଛେ ଭରା ବୁଇ କରି। ସେମାନେ ଆଗେ ହେଇଛନ୍। ଦେଖ, ଇ ଜାଗାତି ହେଲା ଧାନ ଆମେ ଗଦଉଛୁ ଆନିକରି। ଦେଖ, ଇ ଜାଗାରେ ଆମେ, ଆର୍ ଇଟା ଗୋଟେ ହେଲା ଆମ ବବା ଘରଟା ଇଟା, ଇଟା ତ ଆମରଟା ନେଇସେ ବନ ଇଟା, ଇଟା ଆମରଟା। ତାଙ୍କର ବେଶୀ ଆନବାଟା ଭରା ବହୁତ କଷ୍ଟ ହେ। ଦେଖ, ଇଟା ହେଲା ଆମେ ଆନିଛୁ ଭରା ବୁଇ କରି। ଯୋଉ ଦେଖୁଛ ତ, ଚାଲ, ଚାଲ।